ତ ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସବକୁ ମୋର୍ ଜୁହାର ଆଉ ହାପି କାର୍ତ୍ତିକ ପୂର୍ଣ୍ଣିମା। ତ ଦେଖ, ଇଟା ଆମେ ସକାଲୁ ସକାଲୁ ଗାଧେଇ ଯାଇଥିଲୁଁ। ଗଧା ପଧା ତ କେତେ ଖୁନୁ ସରିଥିଲା, ବାକି ପୂଜା ପାଠ କରବାର୍ କେ ସକାଲ ପାଇ ଯାଇଥାଏନ। ତ ଦେଖ, ଇଟା ପୂଜା କରୁଛୁଁ। ଦେଖ, ଇନେ ପିଙ୍କି ଆଉ ତାର୍ ବାପା ପୂଜା କରୁଛନ୍। ତାରପରେ ପୂଜା କରି ସାରଲେ ଡଙ୍ଗା ଓହ୍ଲାବେ। ତ ଦେଖ, ପୂଜା କରି ସାରଲେନ, ଆଉ ଇଟା ପିଙ୍କିର ଡଙ୍ଗା ଦେଖ, ଧରିଛେ ତାପନେ। ଏଟା ଓହ୍ଲାବାର୍ କାଜେ ଯାଉଛେ। ତ ଦେଖ, ହମର୍ ଇନେ ଗାଧୁଥିଲେ, ବାକି ସେ ଗୁଟେ ଘାଟରେ ସଭେ ଗାଧୁଥିଲେ, ଆଉ ଇନେ କମ୍ ଥନ୍। ତ ଇନେ ଆମେ ଗାଧଲୁଁ, ଏଇଟା ପୂଜା, ଡଙ୍ଗା ଓହ୍ଲଉଛନ୍। ପିଙ୍କିର ଡଙ୍ଗାଟା ଉଲ୍ଟି ଯାଉଥାଏ ତ କହୁଥାଏ, କେନ୍ତା ଉଲ୍ଟି ଯାଉଛେ ମୋର୍ ଡଙ୍ଗାଟା କହୁଥାଏ। ତ ଦେଖ, ଏଇଟା ଓହ୍ଲଉଛନ୍। ତାରପରେ ଇଟା ଘରକେ ଆସୁଛୁଁ ବାଟେ, ପିଙ୍କି କେନ୍ତା ଉଡ଼ିଛେ ଦେଖ, ଆଖନ୍ଦେ ବସିଛେ। ତାରପରେ ଘରକେ ଆସ୍ଲୁଁ, ଇଟା ପୂଜା ପାଠ ଟିକେ କରିଦେଲୁଁ ଘରେ। ଯେନ୍ଟା ବି ହେଲା ପୂଜା ପାଠ କରିକିରି ଇନେ ପ୍ରସାଦ୍ କରିକିରି ଭୋଗ୍ ଛୁଣେଇ ଦେଲୁଁ। ତ ଦେଖ, ପିଙ୍କି ଆଉ ମୁଇଁ ପୂଜା କରୁଛୁଁ। ଦେଖ, ଇଟା ଆମର୍ ଇନ ପୂଜାରୀ ପୂଜା କରି ଆଏସନ୍, ତ ଇଟା ମୁଇଁ ପ୍ରସାଦ୍ ଆଉ ପୂଜା ଥାଲି ଇଟା କରିଥିନୁ। ତ ହମର୍ ଘରକେ କୁନୁଆ ଆସିଛନ୍, ଦେଖ, ଇଟା ହମର୍ ଭଞ୍ଜା ଆଉ ତାକର୍ ମା ଆସିଛନ୍। ଆଉ ପୂଜାରୀ ଇଟା ଦେଖ ଆସିଥିଲେ ନ, ଏଇନେ ବସିଛନ୍ ମୋର୍ ଶାଶ୍, ମୋର୍ ନାନୀ, ନାନୀ ବୋଇଲେ ମୋର୍ ଦେଢ଼ ଶାଶ୍ ଆଉ ହମର୍ ପିଙ୍କି। ତ ପୂଜାରୀ ଯେନ୍ ଆଏସନ୍, ତାକର୍ ବେଟା ଆଏସନ୍, ତ ତାକର୍ ବେଟା ନିନ, କାଏଁଯେ ବୋଇଲେ କି ଚାକିରି ପାଇଗଲେନ, ତ ସେମାନେ ଅଲଗାନେ ଅଛନ୍, ତ ତାକର୍ ମା ଇଟା ପୂଜା କରିକି ଆସିଛନ୍। ଏଇଟା ପୂଜା କରୁଛନ୍। ତ ପୂଜା ସରିଥିଲା ନ, ପ୍ରସାଦ୍ ସବୁ ଖାଇ ଖୁଆ ସାରିଥିଲୁ ନ, ଆଉ ତାରପରେ ଏଇଟା ରନ୍ଧା ବଢ଼ା ଅଧା ଟିଆ ସରିଥିଲା ନ। ଏଇଟା ଦେଖ, ମୁଇଁ ବନ୍ଧାକୋବି କାଟୁଛେଁ ତରକାରୀ ବନାବାର୍ ଲାଗି। ତ ଇନେ ସଭେ ବସିଥିଲୁଁ ଆଉ କାଣା କାଣା ମତେ କହୁଥିଲେ, ତ ସେଥି କଥା ଲାଗୁଥିଲୁଁ ଆମେ। ତ ବନ୍ଧାକୋବିଟା କଟା ହଉଛେ, ତରକାରୀ କରାହେବା। ଦେଖ, ଇଟା ଆଜିକା ଆମର୍ ଘରେ ହେଇଛେ ଅଲୁଆ ଭାତ୍, ଦାଏଲ୍, ପାୟସ୍ ଆଉ ପାତଲ୍ଘଣ୍ଟା ଖଟା ଆଉ ତରକାରୀ। ତ ଖାନା ପିନା ଟା ଏଖେନ୍ ଷ୍ଟାର୍ଟ ହେବା। ଆଉ ତାର୍ ପରେ ଖାଇ ଖୁଆ ସାଇଲୁଁ ଆଉ 4 ବଜିଆ। ଦେଖ, ଇଟା ଆମର୍ ନାନୀ ଆଉ ଭଞ୍ଜା ଇଟା ବାହାରି ଗଲେନ ଭାଗବାର୍ ଲାଗି। ସେମାନେ ନାଇଁ ରହୁଁ କହେଲେ। ତ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ ଭଲ୍ ଲାଗିଥିବା ବେଲେ ଲାଇକ୍ କରବ, ସେୟାର କରବ ଆଉ କମେଣ୍ଟ କରବ ଆଉ ଚ୍ୟାନେଲ୍କେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିବ।